ହାଇ ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ଆମର ଚ୍ୟାନେଲ୍ ଇଶାନୀ ନିଶିକା ଓଡ଼ିଶା ବ୍ଲଗ୍ରେ। ଆଉ ଇ ରେସିପିଟା ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଗରୁ ମୁଇଁ ବହୁତ ଦିନ ଆଗରୁ ଥରେ ସେୟାର କରିଥିଲି, ବାକି ଫେର୍ ଥରେ ଗୁଟେ ଭଉଣୀ କହିଥିଲେ କି ଦିଦି, ସେୟାର କରବ ବୋଲିକିରି। ତ ମୁଇଁ ଆଜି ବନଉଛେଁ ରୁଟି ନୁଡୁଲ୍ସ, ଯେନ୍ଟାକି ମୁଇଁ ଛୁଆମାନଙ୍କର୍ ଲାଗି ବନାସି। ମ୍ୟାଗି ଆଉ ଚାଉମିନ୍ ଇ ସବୁ ଅପେକ୍ଷା ନିକା ଏଇଟା ବହୁତ ହି ହେଲ୍ଦି ଆଉ ଟେଷ୍ଟି ବି ଥିସି। ମ୍ୟାଗି ଆଉ ଚାଉମିନ୍ ନାଇଁ ଖାଉଛୁଁ କେଁ? ଖାଉଛନ୍ ଛୁଆମାନେ, କିନ୍ତୁ ଆମେ ଚେଷ୍ଟା କରବାର୍ କଥା ଏନ୍ତା ଜିନିଷ୍ମାନେ ବି ଛୁଆମାନଙ୍କୁ କରିକିରି ଘରେ ଖାଇବାକେ ଦେବାର୍ କଥା। ଆଉ ଆମର୍ ଦୁଇ ଛୁଆକେ, ମାନେ ଇଶାନକେ ଆଉ ପରୀକେ ନିକେ ଇ ଟିଫିନ୍ଟା, ମାନେ ରୁଟି ନୁଡୁଲ୍ସଟା ବହୁତ ପସନ୍ଦ। ତ ମୁଇଁ ସ୍କୁଲ୍କେ ଟିଫିନ୍ ବି ଇଟା ଦେଇଦେସି। ତ ଯେତ୍କିଟା ରୁଟି ଦେସି ତାଙ୍କେ, ସେ ରୁଟିକେ ମୁଇଁ ଏନ୍ତା ନୁଡୁଲ୍ସ ଲେଖେନ୍ କାଟିଦେସି। ଆଉ ଯାହା ପରିବା ଘରେ ଥିବା ନାଇକେ, ପତର୍ କୋବିକେ ବିଲକୁଲ ବି ସ୍କିପ୍ ନାଇଁ କରବେ। ପତର୍ କୋବିର ଟେଷ୍ଟ ବହୁତ ବଢ଼ିଆ ଆଏସି ଆମର୍ ନୁଡୁଲ୍ସରେ। ଆପଣମାନେ ଦେଖିଥିବେ, ମାନେ ଖାଇଥିବେ ଚାଉମିନ୍ରେ ଯେନ୍ତାକି ପତର୍ କୋବି ପଡ଼୍ସି। ତ ମୁଇଁ ହେନ୍ତା ଲମ୍ବା ଲମ୍ବା କରି ପତର୍ କୋବି, ସିମଲା ମିର୍ଚା, ଗାଜର୍, ଟିକେ ଆଲୁ ଆଉ ଯେତ୍କି ଆପଣମାନଙ୍କର ମଟର୍ ଚନା ଯାଣା ଦେବାର୍ ଥିସି କହୁନ୍ ତ ଦେଇଦେବେ, ପରିବା ଯାହା ଦେବାର୍ କଥା ଯେନ୍ତା। ତ ମୁଇଁ ପିଆଜ୍ ଟିକେ ଏଟା ଦେଇ ଦେଇଛେଁ ଆଗ, ପିଆଜ୍ ଗୁଟେ ବଡ଼ଟା କାଟିକିରି ଟିକେ ଭାଜି ଦେଇଛେଁ। ତାପରେ ଏଇଟା ସବୁ ପରିବା ମୁଇଁ ଚଣା ଛଡ଼ଉଛେଁ ସାଇଡ଼୍ରେ ଏଇଟା, ଆଉ ରୁଟିଟାକେ ସିଆଡ଼େ ମୁଇଁ ନୁଡୁଲ୍ସ ଟାଇପ୍ର ଆଗ ଗୋଲ୍ କରିଦେଇକିରି ମୁଇଁ କଇଁଚିରେ ହିଁ କାଟି ଦେସି, ତାପରେ ମାନେ କି ଲମ୍ବା ଲମ୍ବା ସେପ୍ରେ ହେବା ବୋଲିକିନା। ତ ଯାହା ପରିବା ମୁଇଁ କାଟିଥିଲି ଏଇଟା ଦେଖୁନ୍ ଦେଇ ଦଉଛେଁ ଏଥିରେ। ଆଉ ଏଇଟା ମୁଇଁ ବନଉଥିଲି ଇଶାନ ଲାଗି ଆକ୍ଚୁଆଲି ଆଜି ଟିଫିନ୍, ସେ ଖାଇକିରି ଯିବା ଆଉ ନେଇକିରି ଯିବା, ତାହାକେ ବି ବହୁତ ପସନ୍ଦ ତାର୍। ମାନେ ଏଇଟା କିନି ଥଣ୍ଡା ହେଇଗଲେ ବି ଟେଷ୍ଟ ନାଇଁ ବିଗିଡ଼େ ଆଉ ଟେଷ୍ଟ ଭଲ୍ ହିଁ ଲାଗ୍ସି, ଖରାପ ନାଇଁ ଲାଗେ ତାର୍ ମାନେ। ତ ଦେଖୁନ୍, ସ୍ୱାଦ ଅନୁସାରେ ନୁନ୍ ଦେଇଦେଲି ପରିବାରେ, ଆଉ 2 ମିନିଟ୍ ଲାଗି ତାକେ ଆମେ ଢାପିକିରି ଛାଡ଼ିଦେମା, ତାକି ଆର୍ ଟିକେ ସଫ୍ଟ ହେଇଯିବା, ସିଝିଯିବା। ଛୁଆମାନେ ଟିକେ କେଚ୍ କେଚ୍ କଲେ ନାଇଁ ପସନ୍ଦ କରନ୍, ତ ଆମର୍ ଛୁଆମାନେ, ହେଥିଲାଗି ମୁଇଁ ଟିକେ ଜଷ୍ଟ ସିଝେଇ ଦେସି, କହୁନ୍ ତ ଢାପି ଦେସି, ତାକି ସିଝିଯିବା ବୋଲିକିନା। ସିଝି ଆସ୍ଲାନ ଏତ୍କିରି କଲେ ବି ଚଲ୍ବା। ଆଉ 2 ମିନିଟ୍ ମୁଇଁ ତାକେ ଢାପି ଦେମି, କାଁ କରିକି ମତେ ଟିକେ ଟାଣ୍ ଲାଗୁଥିଲା, ତ ହେଥିର୍ଲାଗି। ଦେଖୁନ୍, ମୁଇଁ ଚେକ୍ କରିଦଉଛେଁ। ଆପଣମାନେ ବି ଥରେ ସିଓର ଟ୍ରାଏ କରବେ। ଏଇଟା ଛୁଆନୁ ବଡ଼ ଯାକ କି ସମସ୍ତେ ଖାଇପାରବେ, ସମସ୍ତଙ୍କୁ ବହୁତ ହି ଟେଷ୍ଟି ଲାଗ୍ବା ଆଉ ବହୁତ ହେଲ୍ଦି ବି ଏ। କିନ୍ତୁ ସସ୍ ପଡ଼ବା ଟିକେ, ଯେନ୍ତା କଲେ ବି ନୁଡୁଲ୍ସରେ ସସ୍ ନାଇଁ ପଡ଼ଲେ ତ ନାଇଁ ଭଲ୍ ଲାଗେ। ଆଉ ଏଥିରେ ମୁଇଁ କାଏଁ ମସଲା ପକାସି, ଆଗ୍କେ ଆଗ୍କେ ଆପଣମାନେ ଦେଖୁନ୍, କଣ୍ଟିନ୍ୟୁ କରିଥାଉନ୍, ବିଲକୁଲ ବି ସ୍କିପ୍ ନାଇଁ କରବେ। ଯଦି ଆପଣମାନେ ମୋର୍ ଷ୍ଟାଇଲ୍ରେ ବନାବାର୍ ଲାଗି ଚାହୁଁଛନ୍ ତ ଦେଖୁନ୍। ମୁଇଁ ଚେକ୍ କରୁଥିଲି, ନାଇଁ ସିଝୁଥାଇ ଟିକେ ଟିକେ, ବୋଲେ ଟିକେ ଟିକେ ଜଷ୍ଟ, ପୁରା ଗେଦଗେଦା ସିଝାଇଥିଲେ ବି ଭଲ୍ ନାଇଁ ଲାଗେ, ହେଥିଲାଗି ଟିକେ ଟିକେ ମାନେ ଢାପି ଦିଏ, ଫେର୍ ଅଲଗେଇ ଦିଏ, ଭଲ୍ ବେଶୀ ସିଝିଯିବା ବୋଲିକିନା। ତ ଏନ୍ତାକିରି ସବୁଟାକେ ଘାଣ୍ଟି ଘୁଣ୍ଟା ଦେଇକିରି ହେଇଗଲା। ତାପରେ ଇହାଦେ ଆମେ ସସ୍ ମାନେ ଦେମା। ସସ୍ରେ ମୁଇଁ ଦଉଛେଁ ଏଇଟା ସୋୟା ସସ୍ ଦେଖୁନ୍, ଆଉ ଚିଲି ସସ୍। ଚିଲି ସସ୍ର ଆକ୍ଚୁଆଲି ମୋର୍ ବୋଟଲ୍ଟା ମାନେ ଭାଙ୍ଗି ଯାଇଥିଲା, ତ ମୁଇଁ ସେ ଡବାରେ ରଖିଦେଇଛେଁ। ଚିଲି ସସ୍ ଦେଇଦେଲି। ମୁଇଁ କଞ୍ଚା ମିର୍ଚା ଏଥିରେ ନାଇଁ ପକେଇ, କାଁ କରିକି ଇଶାନ ବେଶୀ ରାଗ୍ ଖାଇ ନାଇଁ ପାରେ, ଆଉ ଚିଲି ସସ୍ ପକାଲେ ଆଉ ମାନେ ଯେନ୍ ମସଲାଟା ଦେମି ସେଥିରେ ବି ରାଗ୍ ଲାଗ୍ସି ଟିକେ, ତ ହେଥିର୍ଲାଗି ଆପଣମାନେ କୁରକୁଟି, ବଡ଼ମାନେ ଖାଇଲେ ନିକେ କୁରକୁଟି କରି କଞ୍ଚା ମିର୍ଚା ବି କାଟିକି ଦେଇପାରବେ। ତ ଏଇଟା ହଉଛି ମେନ୍। ଦେଖୁନ୍, ଆମର୍ 5 ଟଙ୍କିଆ ଯେନ୍ ନାଇଁ ମିଲ୍ସି କେଁ ମ୍ୟାଗି ମସଲା, ମୁଇଁ 5 ଟଙ୍କିଆ ମ୍ୟାଗି ମସଲାରୁ ପୁରା ଗୁଟେ ଇଟା ଦେଇଦେଇଛେଁ। ଇଟା କରୁଛେଁ ମୁଇଁ ଚାରିଟା ରୁଟି, ସେ ଖାଇକିରି ଯିବା ଆଉ ନେଇକିରି ଯିବା। ଚାରିଟା ରୁଟିକେ ବନଉଛେଁ। ଦେଖୁନ୍, ମୋର୍ ହିସାବେ ମୁଇଁ ଗୁଟେ ପ୍ୟାକେଟ୍ ପୁରା ମ୍ୟାଗି ମସଲା ଦେଇଦେଲି ଆଉ ସସ୍ ଯେନ୍ତା ଲାଗ୍ବା ଦେଇଦେଲି। ତ ଆପଣମାନେ ଆପଣମାନଙ୍କର ଅନୁସାରେ ଯେତ୍କିଟା ରୁଟି କରବେ ହେନ୍ତା ଅନୁସାରେ ଦେବେ। ଯଦି ଦୁଇଟା କରୁଛନ୍ ବୋଲେ ଅଧା ପ୍ୟାକେଟ୍ ଦେବେ, ପୁରା ପ୍ୟାକେଟ୍ ନାଇଁ ଦେବେ। ଯଦି ବେଶୀ ମସଲା ଖାଇବାର୍କେ ପସନ୍ଦ କରସନ୍ ଦେବେ, କିଛି କଥା ନାଇଁ। ଆଉ ମ୍ୟାଗି ମସଲା ସମସ୍ତଙ୍କର ପସନ୍ଦ ଏ, ସମସ୍ତେ ଦେସନ୍। ତ ଦେଖୁନ୍, ହେଇଗଲା। ଏଟାକେ ଟିକେ ସ୍ଲୋ କରିକିରି ୟା ଫିର୍ ମିଡ଼ିୟମ୍ କରିକିରି ଆପଣମାନେ ଟିକେ ଭଲସେ ଭାଜବେ। ଦେଖୁନ୍, ପୁରା ଖେଳେଇ ଖେଳେଇ ଏଇଟା ଗୁଡ୍ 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 ହେଇଗଲା ସବୁ ପୁରା। ଦେଖୁନ୍, ହେଇଗଲା। କେନ୍ତା ଲାଗଲା କମେଣ୍ଟ କରିକି ନିହାତି ବତାବେ। ଆଉ ଯଦି ଭଲ୍ ଲାଗଲା ରେସିପିଟା, ଥରେ ସିଓର ଟ୍ରାଏ କରବେ, ଆପଣମାନଙ୍କୁ ସିଓର ପସନ୍ଦ ଆସ୍ବା। ସରିଗଲା ଆମର୍ ନାସ୍ତା ପତର୍। ମୁଇଁ ଏବେ ବନଉଛେଁ ଟିକେ ଚା। ଆଜି ସକାଲୁ ଚାହା ନାଇଁ ପିଇନ, ଆଜି ସକାଲୁ ଚାହା ନାଇଁ ପିଇନ। ସକାଲୁ ଖାଲି ପେଟେ ଚାହା କିନି ଆକ୍ଚୁଆଲି ନାଇଁ ପିଇବାର୍ କଥା ଖାଲି ପେଟେ। ବାକି କାଁ କରବେ, ମତେ କାଣା ହେସି କି ଦୁଇ ଛୁଆକେ ଟିଫିନ୍ ବନାମି, ସବୁ କରମି ବୋଲେ ଟିକେ ଲେଟ୍ ହେଇଯାଏସି, ହେଥିଲାଗି ଚାହା ଟିକେ ପିଇ ଦେଇଥିସି। ତ ଆଜି ନାଇଁ ପିଇନ ଚାହା। ଚାଲୁନ୍, ଇହାଦେ ନାସ୍ତା ନୁସ୍ତି ସରଲା ପରେ ଚାହା ଟିକେ ବନାମି। ଆଉ ଇହାଦେ ମତେ ଯିବାର ଅଛେ ମାର୍କେଟ। ଆକ୍ଚୁଆଲି କାଲି ଇଭିନିଂରେ ଯାଇଥିଲୁ ମାର୍କେଟ ପରୀ ସାଙ୍ଗେ, ପରୀ ଲାଗି ଡ୍ରେସ୍ ଦୁଇଟା ଆଣିଛେ ଆଉ କୁର୍ତ୍ତୀଟି, ବୋଲେ ସେଟା ଟିକେ ମାନେ ମତେ ଚେଞ୍ଜ କରବାର ଅଛେ। ତ ଇହାଦେ ଫେର୍ ଯିମି ଟିକେ ମାର୍କେଟ, ସେଟାକେ ଚେଞ୍ଜ କରିକି ଫେର୍ ନୂଆଟା ଆନମି, ନୂଆଟା ମାନେ ଅଲଗାଟା ଆନମି। ଆଉ କେନ୍ତା କାଣା କେନ୍ତା ଆନଲି ମୁଇଁ ଆସଲା ପରେ ଆପଣମାନଙ୍କୁ ଦେଖାମି। ତ ଚାଲୁ ଯିମା, ଚାହା ପିଇଦେମା ଆଉ ମାର୍କେଟ। ମୁଇଁ ଆସିଗଲିନ ଘରକେ, ଆଉ କାଣା କାଣା ଆନଲି ଦେଖାମି। ତ ମୁଇଁ ଏଇଟା ଡାଇଲ୍ ଟିକେ ବସେଇ ଦଉଛେ, ଆଗ ଦେଖୁନ୍। ପ୍ରେସର କୁକର୍ ଏକା ସାଙ୍ଗେ ପଡ଼ିଯାଇକରି ନାଇଁ, ମୁଇଁ ଡାଇଲ୍ ଟିକେ ବସେଇ ଦଉଛେ। ଆଉ ଟାଇମ୍ 10:30 ଉପରେ ହେଇଗଲାନ। ପରୀ ଆଜି ସଟରଡେ, ତ ପରୀ ପଲେଇ ଆଇବା ଜଲ୍ଦି, 11:30, 12 ବଜେ ଭିତରେ। ତ ଚାଲୁ, ମୁଇଁ ବସେଇ ଦେସି ଡାଇଲ୍ ଟିକେ, ତାପରେ ଆପଣମାନଙ୍କୁ ଦେଖାମି କାଣା କାଣା ଆନଲି। ଚାଲୁନ୍ ଦେଖମା ଏବେକା। ଅନ୍ଧାର ହେଇଛି। କାଣା କାଣା ଆନଲି ଯେ ଦେଖଉଛେ ମୁଇଁ ଆପଣମାନଙ୍କୁ। ବ୍ୟାକ୍ କ୍ୟାମେରା କରିକି ଦେଖାଲେ ଠିକ୍ ହେବା। ତ ଚାଲ। ଇଟା ହଉଛେ ପରୀର କୁର୍ତ୍ତି, ପରୀ ଲାଗି ଆନିଛେ ଏଟା ବ୍ଲାକ୍ କଲର୍, ତାକେ ବ୍ଲାକ୍ କଲର୍ ପସନ୍ଦ। ମେରୁନ୍ କଲର୍ ଥିଲା ଏନ୍ତାଟା ଗୁଟେ, ବାକି ସେ ନାଇଁ ବଏଲା, ଆରୁ ମେରୁନ୍ କଲର୍ ମୁଇଁ ବି ପିନ୍ଧୁଛେ, ମାନେ ମୁଇଁ ବି ହେଥିର୍ ଲାଗି ନାଇଁ ଆନଲି। ତ ଇଟା ତାର୍ ଏନ୍ତା ଟିକେ ବଟମ୍ ଡିଜାଇନ୍ ଅଛେ, ଆଉ ଇଟା ମୋର୍ ହଉଛେ ମେହେନ୍ଦି କଲର୍। ମେହେନ୍ଦି କଲର୍ଟା ମତେ ଭଲ୍ ଲାଗଲା, ତ ଇତାର୍ ବାକି ଡିଜାଇନଟା ଅଲଗା ଅଛେ, ଏନ୍ତା ଅଛେ। ଦେଖ, ସେ ମା ଝିଅ ଦୁଇ ଜଣଙ୍କଟା ସେମ୍ ଏ। ଆଉ ପରୀ ଲାଗି ଇଟା ଗୁଟେ ଆନଲି, ତ ବିନ୍ଦିଟା, ଇଟା ଗୁଟେ ଲେଗିନ୍ସଟେ, ହ୍ୱାଇଟ୍ କଲର୍ର ଲେଗିନ୍ସ। ଏଥିରେ ରେଡ୍ଟା ହ୍ୱାଇଟ୍ଟା ଯେନ୍ଟା ପିନ୍ଧିଲେ ବି ଚଲବା। ଆଉ ଗୁଟେ ତାର୍ ଡେଲି ୟୁଜ୍ ଟାଇପ୍ର ଡ୍ରେସ୍ ଆନଲି। ତାର୍ ଲାଗି ଯେତ୍କି ଡ୍ରେସ୍ ଆନଲେ ବି ସବୁ ଖାଲି 4 ଦିନ ପିନ୍ଧବା, ଫିକି ଦଉଛି, କାଁ କରିବି। ଏବେ ଯେତ୍କି ଆନଲି ଯେ ନି କହୁନ୍। ଇଟା ତାର୍ ମାନେ କ୍ରପ୍ ଟାଇପ୍ର, ବାକି ପୁରା କ୍ରପ୍ ଟପ୍ ଟାଇପ୍ର ନୁହେଁ ସେ, ଇଟା ଗୁଟେ ଭଲ୍ ଲାଗଲା। ସେ ଏବେ ଖାଲି ଏନ୍ତା ଢିଲା ଢୁଲି ଇଟା ତାହାକେ ପସନ୍ଦ, ଆଉ ସବୁବେଲେ ଖାଲି ଫୁଲ୍ଟା ହିଁ ପିନ୍ଧମି ବୋଲଛେ, ବିଲକୁଲ ତାହାକେ ସେ ହାଫ୍ଟା ନାଇଁ ବୋଲଛେ ବାହାରକେ ଗଲେ। ତ ଇଟା କାଣା କି ଯେନ୍କେ ଗଲେ ଆଇଲେ ବି ପୁରା କମ୍ଫର୍ଟେବୁଲ୍ ଲାଗ୍ସି, ଯଦି ଲଙ୍ଗ୍ ଜର୍ଣ୍ଣି କିଛି କରୁଛ ବୋଲେ। ତ ଇଟା ଏତ୍କି ଆନିଛେ। ଦାଏଲ୍ ସିଟି ଦେଲା, ତ ଏତ୍କି ଥିଲା ସାମାନ। ସେଟା ଟିକେ ଟିକେ ଫିଟିଂ କରା ଲାଗ୍ବା। କୁର୍ତ୍ତି ମାନେ ଯେନ୍ ନାଇଁ କେଁ, ମୋରଟା ବି ଟିକେ ମାନେ ଢିଲା ହଉଛେ, ପରୀଟା ବି, ତ ଟିକେ ଫିଟିଂ କରାମି। ଦାଏଲ୍ଟା ସିଟି ମାରଲାନ। ତ ଚାଲୁନ୍ ରନ୍ଧା ବଢ଼ା କରସି। ରେସିପି ତ ଗୁଟେ ରେସିପି ତ ସେୟାର କରି ସାରିଛେଁ। ଆଜି ଆଉ କାଣା ରେସିପି, ଡାଏଲ୍ କରମି, ଆଲୁ ଭର୍ତ୍ତା କରମି, ଆରୁ ବିନ୍ସ ଭାଜମି, ଆଉ କାଣା ଟିକେ ଦେଖମା। ଚାଲ। ଫେର୍ ଲୁକଲା। ସତେ ଯେନ୍ତା ମୁଗଲୁ। ତାର୍ ମନକେ ଲାଗିଥିଲା ସେ ଆଏବା, ଇହାଦେ ସ୍କୁଲରୁ ଆଏଲା, ନା ଆସେ ବୋଲେ ଲୁକୁଛି। ମୋର୍ ରନ୍ଧା ବଢ଼ା ସରିଗଲାନ, ଭଜା ହେଲା, ଭର୍ତ୍ତା ହେଲାନ, ଡାଲି ହେଲାନ, ଭାତଟା ବସିଛେ। ଭାତଟା ଲାଷ୍ଟକେ କରସି, କାଁ କରି ଟିକେ ଗରମ ଗରମ ଖାଇବାର୍ ଲାଗି। କାଁ ହେଲା ଲୋ ମୋର୍ ଚୁଟକି? ଲୁକବାର୍ ଦେଖ, ଲାଜ ଲାଗୁଛେ କି ଲୁକୁଛୁ? ଦେଖ ତ, ଦେଖ ତ, ଦେଖ ତ। ସ୍କୁଲରୁ ଆସିଛି ଇହାଦେ, ତ ଗାଧବା ଇହାଦେ। ତ ଚାଲୁନ୍ ଫେର୍। ଦେଖି ଦଉଛି କେନ୍ତା, ଲୁକି ଲୁକି ଦେଖୁଛି ମୋର୍ ଚୁଟକି। ଚାଲୁନ୍। ହାଇ, ଗୁଡ୍ ଇଭିନିଂ। ଟାଇମ୍ ହେଇଗଲାନ ପୁରା ସନ୍ଧ୍ୟା 6 ବାଜିଲାନ। 6 କି 5 ମିନିଟ୍ କେତେ ଅଛି। ତ ମୋର୍ ସନ୍ଧ୍ୟା ପୂଜା ସାରିଦେଲି। ଆଉ ଭାବଲି ଚାଲ ଭିଡ଼ିଓଟାକେ ଏଣ୍ଡ କରିଦେମା। ମୁଇଁ ଆଉ ଭିଡ଼ିଓଟାକେ ଏତ୍କି ବେଲୁ ନାଇଁ କରିନ। ତ ପରୀ ଯାଇଛେ ଡାନ୍ସ କ୍ଲାସ୍, ଇଶାନ ଯାଇଛେ ଟିଉସନ୍, ଆମର୍ ଆଜ୍ଞା ଯାଇଛନ୍, ତାଙ୍କର ଚାଲି ଯାଏସନ୍ ଇହାଦେ, ଟିକେ ଚଲାଚୁଲି କରସନ୍। ତ ମୁଇଁ ଘରେ ଅଛେ, ସନ୍ଧ୍ୟା ପୂଜା ପୂଜି ସାରିଦେଲିନ, ଯାଏସି ଟିକେ ଚା ଚୁଇ ବନାମି। ଆକ୍ଚୁଆଲି ଆମର୍ ପତିଦେବ ଆସ୍ଲେ ଯାଇକି ଦୁଇ ଜଣ ମିଶିକରି ଚା ପିଇସୁଁ। ଆଗରୁ, କାଣା କି ଚାଲି ଯିବାର ଆଗରୁ ସେ ନାଇଁ ପିଅନ୍, ଚାଲିକରି ଆଇଲେ ଯାଇକରି ପିଇମି ବୋଲସନ୍, ତ ହେଥିର୍ଲାଗି ମୁଇଁ ବି ଟାକିଥିସି, ନାଇଁ ପିଇବାର୍ ନ, ଗ୍ରୀନ୍ ଟି ଟିକେ ପିଇ ଦେଇଥିସି। ତ ଇହାଦେ ଟିକେ ବେଲ୍ ରହେଲାନ ନି କେଁ, ହେଲେ ଏତ୍କି ବେଲେ ତ ଅନ୍ଧାର ହେଇଯାଇଥିସି ନ। ତ ଗରମ ବି, ଥଣ୍ଡା ତ ନାଇଁ ଲାଗବାର୍ ଆଉ, ବାକି ଗରମ ବଲେ ଗରମ ତ ନୁହେଁ ଲାଗେ ଏନ୍ତା, ବାକି ଚାଲିଛେ ଠିକ୍ ଠାକ୍। ଖରା ବହୁତ ହେଲାନ କେନି, ଖରା ମାସ ଲାଗେ। ଆଶା କରୁଛେଁ ଆଜିର ଛୋଟିଆଟେ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା, ପସନ୍ଦ ଆସିଥିବା। ଭିଡ଼ିଓ ଯଦି ଭଲ୍ ଲାଗିଲା, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ। ଆଉ ଆଗକେ ବହୁତ ସୁନ୍ଦର ସୁନ୍ଦର ଭିଡ଼ିଓ ମୁଇଁ ନେଇକରି ଆସବାର୍ ଚେଷ୍ଟା କରୁଛେଁ, ଚେଷ୍ଟା କାଣା, ନେଇକରି ହିଁ ଆସ୍ମି। ତ ଯେନ୍ମାନେ ବି ଆମର୍ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ କରବାଟା ବିଲକୁଲ ବି ନାଇଁ ଭୁଲବେ। ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଆଉ ଆପଣମାନଙ୍କର ଭଲ ପାଇବା ଟିକେ କମି ଯାଇଛେ ନା, ଭ୍ୟୁଜ୍ ପୁରା ଡାଉନ୍ ଅଛେ, ତ ହେଥିର୍ଲାଗି ଟିକେ ଇଚ୍ଛା ନାଇଁ ହେବା। ତ ପ୍ଲିଜ୍ ଭିଡ଼ିଓକେ ଭଲ ପାଇବା ଦଉନ୍, ଆଉ ଆଗର୍ ଲେଖେନ୍ ଦେଖୁନ୍, ଆଉ ପ୍ଲିଜ୍ ଭିଡ଼ିଓ ମାନଙ୍କୁ ଲାଇକ୍ ଗୋଟେ କରିଦଉନ୍। ତ ଫେର୍ ଭିଡ଼ିଓ ଆଉ ଗୋଟେ ନୂଆ ଆଉ ସୁନ୍ଦର ଭିଡ଼ିଓ ସାଙ୍ଗେ, ସେତ୍କି ବେଲେ ତକ୍ ରହିଲି। ଜୁହାର, ଜୟ ମା ସମଲେଇ, ବାଏ ବାଏ।